ସମସ୍ତଙ୍କୁ ପ୍ରେଜ୍ ଦ ଲର୍ଡ। ଦର୍ଶକ ବନ୍ଧୁମାନେ, ଆମେ ଗୁଟେ ବିଷୟ ଦେଖମା, ସ୍ୱାମୀ ସ୍ତ୍ରୀମାନଙ୍କ ଭିତରେ। ଆମେ ପଢ଼ମା ଏଫିସୀୟ 5ର 33କେ, ଯାହା ହେଉ, ତୁମେମାନେ ପ୍ରତ୍ୟେକ ମଧ୍ୟ ଆପଣା ଆପଣା ସ୍ତ୍ରୀକୁ ଆତ୍ମତୁଲ୍ୟ ପ୍ରେମ କର, ଆଉ ସ୍ତ୍ରୀ ମଧ୍ୟ ଆପଣା ସ୍ୱାମୀକୁ ଭକ୍ତି କରୁ। ଆମେ ଏଇ ବାକ୍ୟକେ ଦେଖମା କି କାଣା, ଆପଣ ଆପଣା ସ୍ତ୍ରୀକୁ ଆତ୍ମତୁଲ୍ୟ ପ୍ରେମ କର। ଆଜ୍ ଆମେ ଆତ୍ମତୁଲ୍ୟ ପ୍ରେମ କରୁଛୁଁ କି ନାହିଁ, ଆମେ ଦେଖମା। ଆଜ୍ କାଣା ହେଲା, ଆଜ୍ ଆମେ ସ୍ୱାମୀ ସ୍ତ୍ରୀ ମଧ୍ୟରେ କାଣା ବହୁତ ଝଗଡ଼ା ହେଇଥିସି, ବହୁତ ଝାଟେ। ବିଶେଷ କରି ଇଟା ଆମର୍ ସ୍ୱାମୀ ସ୍ତ୍ରୀମାନଙ୍କ ମଧ୍ୟରେ ଏ ଭିଡ଼ିଓଟା ବନେଇଛେଁ। ଆଉ ନିଶ୍ଚିତ ଏ ଭିଡ଼ିଓକେ ଦେଖ କି ଆଜ୍ ସ୍ୱାମୀ ସ୍ତ୍ରୀମାନଙ୍କ ମଧ୍ୟରେ କାଣା ହଉଛେ, ଝଗଡ଼ା ହେଇଯାଉଛେ। ଆଜ୍ ହେଇପାରେ ଆମେ ପ୍ରଭୁକେ ଜାନିଛୁଁ, କିନ୍ତୁ ପ୍ରଭୁକେ ଜାନଲା ଉତାରେ ଆମେ କାଣା କରୁଛୁଁ, ଆମେ ଅଲଗା ଲୋକକେ ଆମେ କାଣା କହୁଛୁଁ କି ଆଜ୍ ତୁମର୍ ଘରେ ସମସ୍ୟା ଅଛେ, ସବୁ ଭଲ୍ ହେଇଯିବା, ବିଶ୍ୱାସ କର, ବିଶ୍ୱାସ କର, ସବୁ ଭଲ୍ ହେବା। କିନ୍ତୁ ଆଜ୍ ଆମର୍ ଘରେ ବିଶ୍ୱାସ କରୁଛୁଁ ଭାଇ, ଆମେ ବିଶ୍ୱାସ କରୁଛୁଁ କି? ଦେଖ, ଆଜ୍ ଆମେ ବହୁତ ଲୋକକେ ଆମେ ଦେଖୁଛୁଁ, ସେଗୁରା ପ୍ରାର୍ଥନା ହଉଥିସନ୍, ଯେତେବେଲେ ଆଗେ ପିଉଥିବା ଖାଉଥିବା ବେଲେ ଯେତେ ଝଗଡ଼ା ହେଲେ ହେଇକିନି ସେମାନେ କାଣା କରୁଛନ୍, ପ୍ରେମରେ ରହେମେ। ଯେତେବେଲେ ପ୍ରଭୁକେ ଜାନଲା ପରେ କିଛି ବି କଥା ହେଇଯିବା, ସେମାନେ ଫୁଲାଫୁଲି ହେଇଯିମେ। ଆଉ ଟିକେ ଟିକେ ଝଗଡ଼ାରେ ଏଗୁରା କାଣା କରମେ, ବଡ଼ ବଡ଼ ଝଗଡ଼ା ହେଇଯିବା, ଲାଷ୍ଟରେ କାଣା କରମେ, ସେମାନେ ପୁରା ଦୁଇଟା ଛିନବିନ ହେଇଯିମେ। ତ ଇଟା ନି ହଉ ବୋଲିକିରି ମୁଇଁ ଯେନ୍ ଭିଡ଼ିଓ ବନାବାର ଉଦ୍ଦେଶ୍ୟ କାରଣ ହଉଛେ କି ଆମେ ଯେତେ ବି ମ୍ୟାରେଜ୍ରେ ଅଛୁଁ ଆଉ ପ୍ରଭୁକେ ଜାନିଛୁଁ, ଯେତେ ବି ଇଏ ହେଲେ କିନି ଆମକେ କାଣା କର, ପ୍ରଭୁନେ ଲାଗିକରି ରହବାର ଅଛେ, ବିଶ୍ୱାସ କରବାର ଅଛେ। ଆମେ ଯେନ୍ତା ଅଲଗା ଲୋକକେ କାଣା କହୁଛୁଁ, ବୁଝଉଛୁଁ କି ବିଶ୍ୱାସ କର, ସବୁ ଠିକ୍ ହେବା। ତ ଆଜ୍ ଆମେ ବିଶ୍ୱାସ କରୁଛୁଁ ଭାଇ, ଆମେ ଯେତେ ବି ଆମର ଜାଣା ହେଲେ ଆମେ ସ୍ୱାମୀକେ ପ୍ରେମ କର। ଆମେ ଦେଖମା ପରେ ଏନେ ଲେଖା ହେଇଛେ କି ତୁମେମାନେ ପ୍ରତ୍ୟେକ ମଧ୍ୟ ଆପଣା ଆପଣା ସ୍ତ୍ରୀକୁ ଆତ୍ମତୁଲ୍ୟ ପ୍ରେମ କର, ଆଉ ସ୍ତ୍ରୀ ମଧ୍ୟ ଆପଣା ସ୍ୱାମୀକୁ ଭକ୍ତି କରୁ। ତ ଆଜ୍ ଆମେ ସେ ବିଷୟକେ ଦେଖମା କି ଯେତେ ହେଲେ ଆମର୍ ସ୍ୱାମୀକେ ଆମେ କାଣା କରୁଁ, ଭକ୍ତି କରୁଁ, ଆଉ ଆମର୍ ସ୍ତ୍ରୀମାନଙ୍କୁ ମଧ୍ୟ ଆମେ ପ୍ରେମ କରୁଁ, ତ ଆମର୍ ମଧ୍ୟରେ ପ୍ରେମ ବଢ଼ବା। ସ୍ୱାମୀମାନଙ୍କ ସ୍ତ୍ରୀମାନଙ୍କ ମଧ୍ୟରେ ଭଲ୍ ସମ୍ପର୍କ ରହେବା। ଆଜ୍ ବହୁତ ଜାଗାରେ ସେନ୍ତେ ହଉଛେ, ପ୍ରଭୁକେ ତ ଜାନୁଛନ୍, କିନ୍ତୁ କିଛି କିଛି କଲି ଝଗଡ଼ା ହେଲା, ଏନ୍ତା ହେଇଯିବା ଯେ ସେମାନେ ଛିନଭିନ୍ ହେଇଯାଉଛନ୍। ବହୁତ ଜାଗାରେ ଏନ୍ତେ ହଉଛେ। ତ ସେଟା ନି ହଉ ବୋଲିକିରି ଏଫିସୀୟ 5ର 33 ପୁସ୍ତକରେ ଲେଖା ହେଇଛେ କି କାଣା, ଆତ୍ମତୁଲ୍ୟ ପ୍ରେମ କର। ଦେଖମା, ସେ 29ରେ ହିଁ ଲେଖା ହେଇଛେ କାଣା, ନିଜର୍ ଶରୀରକେ ଯେତେ ଭଲ୍ ପାଉଛ, ଯେତେ ପାଉଡର ଲଗଉଛ, ଯେତେ ଲିପଷ୍ଟିକ୍ ଲଗଉଛ, ଯେତେ ଫେୟାର୍ ଲଭଲି ଲଗଉଛ, ଫେୟାର୍ ହ୍ୟାଣ୍ଡସମ୍ ଲଗଉଛ, ଆଉ ଯେତେ ଭଲ୍ ପାଉଛ, ସେନ୍ତା ନିଜର୍ ସ୍ତ୍ରୀକେ ଭଲ୍ ପାଅ। ଆଉ ସ୍ତ୍ରୀ ମଧ୍ୟ କାଣା, ପୁରୁଷକେ ଭଲ୍ ପାଉ, ନିଜର୍ ସ୍ୱାମୀକେ ଭକ୍ତି କରୁ। ପ୍ରେଜ୍ ଦ ଲର୍ଡ।